ବେଗନକେ ଯଦି ଆମେ ବେସନ୍ ଦେଇକରି, ଚାଉଲ୍ ଗୁଣ୍ଡ ଦେଇକରି ଯଦି ଏନ୍ତିକିନା ଭାଜ୍ମା, ତାହେଲେ ଖାଇଲେ ବହୁତ ହି ସ୍ୱାଦିଷ୍ଟ ଲାଗ୍ବା ବେଗନ ଆଉ ଆଲୁର। ଚାଲୁନ୍ ଭଜା ବନାମା ଫେର୍ ବେସନ୍ ଦେଇକରି। ଭିଡିଓଟା ଭଲ୍ ଲାଗ୍ବା ଯଦି ଚ୍ୟାନେଲ୍କେ ଲାଇକ୍ କରିଦେବେ, ସେୟାର କରିଦେବେ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆପଣମାନେ ଏଟାକେ ବେଗନ ଆଉ ଆଲୁର ପକଡ଼ି ବି କହିପାରବେ, ବରା ବି କହିପାରବେ କି ଭଜା ବି କହିପାରବେ। ମୁଇଁ ଇନୁ ଗୋଟେ ବାଇଗଣ ନେଇଯାଇଛେଁ ଆଉ ତିନିଟା ମିଡିୟମ୍ ସାଇଜ୍ର ଆଲୁ ନେଇଛେଁ। ବାଇଗଣକେ ଏନ୍ତା ଗୋଲ ଗୋଲ କରି କାଟି ଦେଇଛେଁ ଆଉ ଆଲୁକେ ବି ଏନ୍ତା ଗୋଲ ଗୋଲ କରି କାଟି ଦେଇଛେଁ। ଚାଲୁନ୍, ଇହାଦେ ଆମେ ବେସନ୍ ନେଇଯିମା। ଇନୁ ମୁଇଁ ଇ ଗିନାରେ ଗୋଟେ ଗିନା ବେସନ୍ ନେଇଛେଁ, ଓଜନରେ 100 ଗ୍ରାମ ବେସନ୍ ଅଛେ। ଇନୁ ଆମେ ଅରୁଆ ଚାଉଲର ଗୁଣ୍ଡ ନେଇଯିମା, 2 ଚାମଚ ଗୁଣ୍ଡ ନେମା ଇ ଚାମଚରେ। ଆମେ 1 ଚାମଚ ହଲ୍ଦି ପାଉଡର ଦେଇଦେମା, 1 ଚାମଚ ଗୋଲ ମିର୍ଚା ପାଉଡର ଦେଇଦେମା, ଆମେ ମିର୍ଚା ଗୁଣ୍ଡ 1 ଚାମଚ ଦେଇଦେମା, ଧନିଆ ପାଉଡର 1 ଚାମଚ ଦେଇଦେମା, ସ୍ୱାଦ ଅନୁସାରେ ଆମେ ଲୁଣ ଦେମା। ମୁଇଁ ଇନୁ ଇ ଚାମଚରେ 1.5 ଚାମଚ ଲୁଣ ଦଉଛେଁ। ଇନୁ ଆମେ କିଛି ରାଶି ଦେଇଦେମା। ଆପଣମାନେ ଯଦି ରାଶି ଦେବାର୍ ଲାଗି ଚାହେବେ ତ ରାଶି ଦେବେ, ନାଇହେଲେ ସ୍କିପ୍ କରିଦେବେ ରାଶିକେ। ଇନୁ ଆମେ ଚାମଚରେ ଏନ୍ତା ମିକ୍ସ କରିଦେମା। ଇହାଦେ ଆମେ ପାଣି ଦେଇଦେମା ଆଉ ସବୁକେ ମିକ୍ସ କର୍ମା। ଆମେ ଟିକେ ଟିକେ କରି ପାଣି ଦେମା, ଏକା ସାଙ୍ଗେ ପାଣି ନାଇଁ ଦେଇଦଉଁ, ନହେଲେ ପାଣିଆ ହେଇଯିବା। ଦେଖୁନ୍, ଇନ ମୁଇଁ ଟିକେ ଟିକେ କରି ପାଣି ଦେମି। ଯେନ୍ ବେସନର ଘୋଲଟା ବନେଇଛୁଁ, ଏତ୍କିରି ମୋଟା ରଖମା। ଇହାଦେ ଚାଲୁନ୍ ଆମେ ଗ୍ୟାସରେ ପ୍ୟାନ୍ ବସାମା। ପ୍ୟାନ୍ଟା ଗରମ ହେଲାନ, 2ନୁ 3 ଚାମଚ ଆମେ ତେଲ ଦେଇଦେମା। ମୁଇଁ ଇନ ରିଫାଇନ୍ ତେଲ ନେଇଛେଁ। ଗ୍ୟାସର ଫ୍ଲେମ୍କେ ଆମେ ଲୋ ରଖମା। ଆମେ ଯେନ୍ ବାଇଗଣକେ କାଟିକି ରଖିଥିଲା, ବେସନ ଘୋଲରେ ଦେଇଦେମା ଆଉ ଏନ୍ତିକିନା ପ୍ୟାନ୍ରେ ଦେଇଦେମା। ଗୁଟେ ଗୁଟେ କରି ବାଇଗଣକେ ଆମେ ବେସନ ଘୋଲ ସାଙ୍ଗେ ମିକ୍ସ କରି କରି ପ୍ୟାନ୍ରେ ଦେଇତେଲ୍ ଯିମା। ଦେଖୁନ୍, ଇନ ପ୍ୟାନ୍ରେ ଚାରଟା ଧରଲା, ସେଥିର୍ଲାଗି ମୁଇଁ ଚାରଟା ଦେଇଛେଁ। ଦେଖୁନ୍, ଇନ ତଲ୍ ସାଇଡ୍ଟା ସିଝିଗଲାନ। ଆମେ ଇହାଦେ ଗୁଟି ଗୁଟି କରି ଏନ୍ତା ଚମଚରେ ଉଲ୍ଟେଇ ଦେମା। ଆମେ ଦୁହି ସାଇଡ୍ ଆଡ଼େ ଲାଲିଆ ହେବାର୍ ତକ୍ ଏନ୍ତା ବାଇଗଣକେ ଭାଜ୍ମା। ଦେଖୁନ୍, ଇନ ବାଇଗଣଟା ହେଇଗଲାନ। ଆମେ ଗୁଟି ଗୁଟି କରି ପ୍ଲେଟ୍ରେ ରଖିଦେମା ଏନ୍ତା କାଢ଼ି କରି। ଇ ପ୍ୟାନ୍ରେ ଆମେ 1ନୁ 2 ଚାମଚ ତେଲ ଦେଇଦେମା। ଆମେ ଯେନ୍ ଆଲୁକେ କାଟିକି ରଖିଥିଲା, ଆଲୁକେ ବି ଆମେ ବେସନରେ ଏନ୍ତା ଦେଇକରି ପ୍ୟାନ୍ରେ ଗୁଟି ଗୁଟି କରି ଦେଇଦେମା। ଆଲୁ ଆଉ ବାଇଗଣର ଏନ୍ତା ବେସନ ଦେଇକରି ଭଜାଟା ବନାବେ, ଦେଖିବେ ବହୁତ ହି ସ୍ୱାଦିଷ୍ଟ ଲାଗ୍ସି ଖାଇଲେ। ଆପଣମାନେ ଇ ଆଲୁ ଭଜା ଆଉ ବାଇଗଣର ବେସନ ଦେଇକରି ଯେନ୍ ଭଜାଟା ବନାବେ, ଇଟାକେ ଆପଣମାନେ ଖାଲି ବି ଏନ୍ତି ଖାଇପାରବେ ନାସ୍ତାରେ ବି, କି ଆପଣମାନେ ପଖାଲ ଭାତେ ବି ଇଟାକେ ଖାଇପାରବେ। ଦେଖୁନ୍, ଇନ ତଲଟା ସିଝିଗଲାନ, ଆମେ ଗୁଟେ ଗୁଟେ କରି ଏନ୍ତା କରି ଉଲ୍ଟେଇ ଦେମା ଆଲୁକେ। ଆମେ ଆଲୁକେ ବି ଏନ୍ତା ଲାଲିଆ ହେବାର୍ ତକ୍ ଦୁହି ସାଇଡ୍ ଉଲ୍ଟି ପୁଲ୍ଟି କରି ଭାଜ୍ମା। ଦେଖୁନ୍, ଇନ ଆଲୁ ଭଜାଟା ବି ହେଇଗଲାନ। ଗୁଟେ ଗୁଟେ କରି ଆମେ ଏନ୍ତା କରି ଆଲୁକେ କାଢ଼ିଦେମା ଆଉ ଗୁଟେ ପ୍ଲେଟ୍ରେ ରଖିଦେମା। ବହୁତ ହି ସୁନ୍ଦର ସ୍ୱାଦିଷ୍ଟ ଆଲୁ ଆଉ ବାଇଗଣର ଭଜା ବି କହିପାରିବେ ଆପଣମାନେ କି ପକୁଡ଼ି ବି କହିପାରିବେ। ଆମେ ଗୁଟେ ପ୍ଲେଟ୍‌ରେ ଖାଇବାର୍ ଲାଗି ସବୁକେ ବାଢ଼ି ଦେମା। ଆପଣମାନେ ଏନ୍ତିକରି ବନାବେ, ଖାଇବେ ଆଉ କମେଣ୍ଟରେ କହିବେ ଯେ କେନ୍ତା ଲାଗଲା ଯେ।